ମର୍ତ୍ତେ ରେ ମୋର ଜନମ ମର୍ତ୍ତେ। ଏ ମୋର ତ ଜନମ ମର୍ତ୍ତେ ରେ ମୋର ଜନମ ମର୍ତ୍ତେ। ଆହା ଭକ୍ତ ଜନ ପ୍ରାଣ ହିତେ। ଭକତି ଭାବରେ ସେ ଅର୍ଜୁନ ବାନ୍ଧିଲା। ଏ ଭକତି ଭାବରେ ସେ ଅର୍ଜୁନ ବାନ୍ଧିଲା। ମୁଇଁ ତୋର ସାରଥି ହେଲି ତା ରଥେ। ମୁଇଁ ତୋର ସାରଥି ହେଲି ତା ରଥେ। ଆହା ଭକ୍ତ ଜନ ପ୍ରାଣ ହିତେ। ବାବୁରେ। ହଁ, ହଁ, ହଁ। ସଖା। ଆରେ ମାଷ୍ଟରକେ ଝୁମରୁଛେ ବୋଲୁଥିଲି, ବନେଶ୍ୱର ଅଛେ ରେ। ସଖା, ଆହା ପତିତ ଭକତ ମୋର ବିଜ୍ଞାନୀ କୈବର୍ତ୍ତରେ କଲା ମତେ କେଡ଼େ ଭାବ। ଯେଉଁ ପାଦ ବ୍ରହ୍ମା ହରଣ ପାଇଲେ ରେ, ସେ ଧୋଇ ପୋଛିଲା ପାଦ। ପତିତ ଭକତ ମୋର ବିଜ୍ଞାନୀ କୈବର୍ତ୍ତରେ କଲା ମତେ କେଡ଼େ ଭାବ। ଯେଉଁ ପାଦ ବ୍ରହ୍ମା ହରଣ ପାଇଲେ ଗା, ସେ ଧୋଇ ପୋଛିଲା ପାଦ। ପୋଛିଲା ଗାମୁଛା ତାର ହସ୍ତରେ ଧରିଣ। ପୋଛିଲା ଗାମୁଛା ତାର ହସ୍ତରେ ଧରିଣ, ତାର ହସ୍ତରେ ଧରିଣ। ଚିରିମି ବେନି ଫାଲ କଲି ହସ୍ତେ। ଚିରିମି ବେନି ଫାଲ କଲି ହସ୍ତେ। ଆହା ଭକ୍ତ ଜନ ପ୍ରାଣ ହିତେ। ବାବୁରେ, ସେଇ ମୋର ପତିତ ଭଗତ ବିଜ୍ଞାନୀ କୈବର୍ତ୍ତ ଯେତେବେଳେ ରାମଚନ୍ଦ୍ରଙ୍କର ପାଦକେ ଧୋଇ ଦେଇଛେ, ରାମଚନ୍ଦ୍ର କାଣା କଲେ? ଯେତେବେଳେ ତାର ପାଦକେ, ରାମଚନ୍ଦ୍ରଙ୍କର ପାଦକେ ଯେତେବେଳେ ତାର ଗାମଛାରେ ପୋଛି ଆନିଛେ, ଆଚ୍ଛା, ଆଚ୍ଛା। ସେ ଗାମଛାକେ ଦି ଫାଲ କରି ଚିରି ଦେଇଥିଲେ। ସେ ଦି ଫାଲ କାଁ କଲେ? କାଁ କଲେ ବୋଲଛ? ହଁ, ହଁ, ହଁ। ଆରେ ଫାଲେକ ଧୀପର ମୁଣ୍ଡା ବାନ୍ଧିଲି ରେ, ଫାଲେକ ଶୂନ୍ୟ ଫିଙ୍ଗିଲି। ବଡ଼ ଦେଉଳର ନୀଳ ଚକ୍ରପତିରେ ତପାବନ ବାନା କଲି। ଏ ବିପିନ କହିୟାର ଭକ୍ତ ଭାବଗ୍ରାହୀ, ବିପିନ କହିୟାର ଭକ୍ତ ଭାବଗ୍ରାହୀ, ସେ ଭକ୍ତ ଭାବଗ୍ରାହୀ। ଆଜିରେ ଦେଖନ୍ତି ସାରା ଜଗତେ, ଆଜିରେ ଦେଖନ୍ତି ସାରା ଜଗତେ, ଭକ୍ତ ଜନ ପ୍ରାଣ ହିତେ। ବାବୁରେ, ଇଟା ହେଲା କଲିଯୁଗ। କଲିର ଭାବ ଅର୍ଥ ହେଲା ଯେ କଲିକେ ଯୁଗ। ଇ କଲିଯୁଗରେ ସତ୍ କହେଲେ ସତ୍ୟାନାଶ। ଅସତ୍ କଥା କହେଲେ ବୈକୁଣ୍ଠେ ବାସ। ତେଣୁକରି ଚୈତନ୍ୟ ମହାପ୍ରଭୁ ବୋଧେ ଲେଖିଛନ୍। କାଁ ବୋଲେ ଲେଖିଛନ୍? କାଁ ବୋଲେ? ଆରୁ କେତେ ଅହଙ୍କାର ହେବୁ ରେ, ରହ ସବୁ ପାଏବୁ। ବାବୁରେ, ମହାଭାରତକେ ନେଇକରି ପଦେ ଲେଖିଛନ୍। କାଁ ବୋଲେ ଲେଖିଛନ୍? କାଁ ବୋଇଲ? ହଁ, କାଁ ବୋଲଛନ୍, ବୋଲଛନ୍। ମହାଭାରତକେ ନେଇକରି ପଦେ ଲେଖିଛନ୍। ଆଚ୍ଛା। ଏ ଆରୁ କେତେ ଅହଙ୍କାର ହେବୁ, ଆରୁ କେତେ ଅହଙ୍କାର ହେବୁ ରେ, ରହ ସବୁ ପାଏବୁ। ଭାଇକେ ଯଦି ଭାଇ ନାଇଁ ଚିହ୍ନିଲା ରେ, ଆରେ ଭାଇ ନାଇଁ ଚିହ୍ନିଲା, ଭାଇ ନାଇଁ ଚିହ୍ନିଲା, ଭାଇ ନାଇଁ ଚିହ୍ନିଲା। ଖଟେ ବସି ଥାଇ ତ ହେତାବୁ, ଖଟେ ବସି ଥାଇ ତ ହେତାବୁ ରେ, ରହ ସବୁ ପାଏବୁ। ଏ ଆରୁ କେତେ ଅହଙ୍କାର ହେବୁ, ଆରୁ କେତେ ଅହଙ୍କାର ହେବୁ ରେ, ରହ ରେ ରହ ସବୁ ପାଏବୁ। ବାବୁରେ, ଦିନଟେ କାଣା ହେଇଥିଲା? କାଁ ହେଇଛେ? ସୁଭଦ୍ରାର ପିଲା ତାର ନାମ ଅଭିମନ୍ୟୁ। ଆରେ କଲା ଗର୍ବ ଅହଙ୍କାର ରେ ବାବୁ, କଲା ଗର୍ବ ଅହଙ୍କାର। ଆଚ୍ଛା। ହେଲେ ବାବୁ, ଆରେ କିଛି ନାଇଁ ଜାନି ସେ ବି ବେଦି ଗଲା। ଆରେ ଅଧା ବାଟେ ନାର ଖାର ରେ ବାବୁ, ଅଧା ବାଟେ ନାର ଖାର। ସୁଭଦ୍ରାର ପିଲା ତାର ନାମ ଅଭିମନ୍ୟୁ। କେନ୍ତା କଲା? ମୁଇଁ ଜହ ଜାନିଛେ ବୋଲି, ମୁଇଁ ଜାନିଛେ ବୋଲି କରି ଯାଇକିରି ରେ ବାବୁ, ଏକେବାରେ ଚକ୍ରବ୍ୟୁହ ଭିତରକେ ପଶିଗଲା। ଆର୍ ଫିରଲା କାହେ? ଟିଙ୍ଗାଲି ହେ ପାଏନ୍ କମ୍ ଅଛେ ବୋଲି ଫିକି ନି ହେବୁ। ଗଲା ମୁର୍ସା ବୁଡ଼ି ଯିବୁ। ବାବୁରେ, ହେନ୍ତା କଲା ସୁଭଦ୍ରା ପିଲା ଅଭିମନ୍ୟୁ। ମୁଇଁ ଚକ୍ରବ୍ୟୁହ ଭିତରକେ ଗଲେ ସମସ୍ତଙ୍କୁ ମାରି ଦେଇକିରି ପଲେଇ ଆଇମି ବୋଲି ଟିଙ୍ଗାଲି ହେଇକିରି ପଲେଇ ଗଲା। ଆରେ ଫିରଲା କାଁ? ହେଲେ ଦୁର୍ଯ୍ୟୋଧନ ସାଙ୍ଗେ କିଏ କିଏ ସାଙ୍ଗ ହେଇଥିଲେ? କିଏ କିଏ? ଆର୍ ରହେଲେ ଭାଇ ସେମାନେ। କିଏ କିଏ ସେଟା କି? ବାବୁରେ, ହଁ, ହଁ। କିଏ କିଏ ଥିଲେ? ହଁ, ହଁ। ମହାରଥୀ କର୍ଣ୍ଣ, ଆରେ ଯେତେ ଭୀଷ୍ମ ଦ୍ରୋଣ, ଯେତେ ଭୀଷ୍ମ ଦ୍ରୋଣ, ଯେତେ ଭୀଷ୍ମ ଦ୍ରୋଣ। ମହାରଥୀ କର୍ଣ୍ଣ ଯେତେ ଭୀଷ୍ମ ଦ୍ରୋଣ। ସାଙ୍ଗେ ହେଲେ ବଲି ମଲେ ସବୁ, ସାଙ୍ଗେ ହେଲେ ବଲି ମଲେ ସବୁ, ଯେ ରହ ସବୁ ପାଏବୁ। ଆରୁ କେତେ ଅହଙ୍କାର ହେବୁ, ଆରୁ କେତେ ଅହଙ୍କାର ହେବୁ, ରେ ରହ, ରେ ରହ, ସବୁ ପାଏବୁ। ବାବୁରେ, ଇଟା ମହାଭାରତର କଥା। ମହାରଥୀ କର୍ଣ୍ଣ ଯେତେ ଭୀଷ୍ମ ଦ୍ରୋଣ, ସାଙ୍ଗ ହେଲେ ବଲି ମଲେ ସବୁ। ଦୁର୍ଯ୍ୟୋଧନ ସାଙ୍ଗେ ହେମାନେ ସାଙ୍ଗ ହେତେନି ଆର୍ ମରତେନି। ବାବୁରେ, ଆର୍ ଗୁଟେ କଥା କାଣା ହେଇଛେ ଜାନଛ? ଆରେ ରଜା ଗୁଟେ ହୋଇ ଜାନୁ ବନ ହେଲା। ଆରେ ମହାମାନୀ ଦୁର୍ଯ୍ୟୋଧନ ରେ ବାବୁ, ମହାମାନୀ ଦୁର୍ଯ୍ୟୋଧନ। ଜାନୁ ବୋଲେ କାଣା? ଜାନୁ ବୋଲେ ଜଙ୍ଘ। ତାର ଜଙ୍ଘ ସମ୍ଭାଲି ନି ପାରଲା। ହେ ଦୁର୍ଯ୍ୟୋଧନ ତାର ଜଙ୍ଘକେ ସମ୍ଭାଲି ନି ପାରଲେ, ହେଡ଼େ ବୁଢ଼ା ରାଜ୍ୟକେ ସମ୍ଭାଲି ପାରବା କେଁ? ଇ ଗାଁ ଗୁଟେକେ ତ ସମ୍ଭାଲି ନି ପାରେ, ହେଡ଼କି ରାଜ୍ୟ କେତେବେଲେ ଆର୍ ସମ୍ଭାଲୁଛେ? ବାବୁରେ, ହଁ, ହଁ। ହେନ୍ତା କଥା, ହଁ। ଗୁଟେ ରଜା ଗୁଟେ ହେଇ ତାର ଜାନୁ, ଜାନୁ ଅର୍ଥ ହଉଛେ ଜଙ୍ଘ। ଇ ଜଙ୍ଘକେ ସମ୍ଭାଲି ପାରଲା ରଜା ଗୁଟେ ହେଇକରି, ତ ପିଲା ରେ ରାଜ୍ୟକେ ସମ୍ଭାଲିବା? ଆର୍ କେନେ ସମ୍ଭାଲିବା? ବାବୁରେ, ରସିକ ଶେଖର ନନ୍ଦର କୁମାର, ଆରେ ଇ ନାଟର ଗୋବର୍ଦ୍ଧନ ରେ ବାବୁ, ଇ ନାଟର ଗୋବର୍ଦ୍ଧନ। କିଏ, କିଏ? ରସିକ ଶେଖର ନନ୍ଦର କୁମାର। ବା, ସେଟା ଫେର୍ କେନ୍ତାଟା? ମୁଇଁ। ନିଜେ? ମୁଇଁ ନାଟର ଗୋବର୍ଦ୍ଧନ ଯେ। ମୁଇଁ ରେ କେଡ଼େ ସୁଖ ଶାନ୍ତି ଦିଶୁଛେ ପିଲା, କିଛି ନି। ସୁତର ପିଲାଟେ ବୋଲୁଥିବୁ ହେଲେ ବହୁତ ନାଟ ଲଗଉଟା ମୁଇଁ। ବାବୁରେ, ତାର ପାଦେ ଶରଣ ଆର୍ କରୁଛେ ବିପିନ, କରୁଛେ ବିପିନ, କରୁଛେ ବିପିନ। ଏ ମତେ ଅହଙ୍କାର ନାଇଁ ଦେବୁ, ମତେ ଅହଙ୍କାର ନାଇଁ ଦେବୁ ରେ ରହ ସବୁ ପାଏବୁ। ଆରୁ କେତେ ଅହଙ୍କାର ହେବୁ, ଆରୁ କେତେ ଅହଙ୍କାର ହେବୁ ରେ ରହ, ରେ ରହ ସବୁ ପାଏବୁ। ହରି ହେ ଶୁକ ମୁନିକୁ ପୁଛି ପରୀକ୍ଷିତ, ଆର୍ କହ ମୁନି କୃଷ୍ଣ ଜନ୍ମ ଚରିତ। ଆହେ ଶୁକ ମୁନିକୁ ପୁଛି ପରୀକ୍ଷିତ, ଆର୍ କହ ମୁନି କୃଷ୍ଣ ଜନ୍ମ ଚରିତ। ଆହେ କେମନ୍ତେ ଶ୍ରୀକୃଷ୍ଣ ହେଲେ ଜନମ, କେମନ୍ତେ ଶ୍ରୀକୃଷ୍ଣ ହେଲେ ଜନମ। ଶୁକ କହୁଛନ୍ତି ଶୁଣ ରାଜନ ହେ ଏକ ଦିବସରେ ଜାନ। ନନ୍ଦର ନନ୍ଦନ ନନ୍ଦ ମନ୍ଦିର ନାରାୟଣ ନାରାୟଣ ହେ। ବସି ଭାବୁଛନ୍ତି ନାରାୟଣ ହେ। ମାଇକେ ଦେଖିଲେ ବେଲେ ମୋର ମନଟା ଠିକ୍ ନାଇଁ ନ। ଠିକ୍ ନାଇଁ ନ? ହଁ, ହଁ। ବୋଲେ କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ହଁ, ହଁ। ଖାଲି ଘମ ଘମ ଝାଲ ଦଉଛେ ସଖା। ଆର୍ କିଛି ନାଇଁ? କିଛି ନାଇଁ। ନାଇଁ ହୋ, କେନ୍ତା ଲାଗୁଛେ କହ। କେନ୍ତା ଲାଗୁଛେ? ହଁ, ହଁ। ଏ ଧୀରେ ଧୀରେ ଲୋ ମତେ ପାଗଳ କରିଦେଲାନ। କେତେବେଲୁ ଇଟା? ବହୁତ ବେଲ ହେଲାନ ସଖା। ହଁ, ହଁ। କାଣା କହେମି, କହେଲା ବେଲକେ ଇ ମୋର୍ ଟୁନ୍ ଲଡ଼ବଡ଼େଇ ଯାଉଛେ। ଲଡ଼ବଡ଼। ହୟ, ଲଡ଼ବଡ଼େଇ ଯାଉଛେ ମୋର୍ ଟୁନ୍। ବାବୁରେ, ଏ ଧୀରେ ଧୀରେ ଲୋ ମତେ ପାଗଳ କରିଦେଲାନ। ଆଚ୍ଛା। ଏ ତାର ଚକା ମୁହଁଟା ସଜନୀ, ସଖା, ସଜନୀ ବୋଲି ହେଇଗଲା ତମର ଆଡ଼େ ହୋ। ଏ ତାର ଚକା ମୁହଁଟା ମାଏକେ ମନକେ ମୋର୍ ଚୁରେଇ ନେଲାନ। ବୋଲେ ପୁରା ଗୁଲ ହେଇଛେ। କାଁ କହ, ମୁଇଁ ଏକଲା ଥିନି, ଆରେ ମୋର୍ ସଖା ଚାରଟା ଥିଲେ, ଇଟା ବଇଛନ୍ ଆମର୍ ପାର୍ଟି। ତମର ପାର୍ଟି ବାଲା ଇଟା? ଇଟା ଆମର୍ ସୁଦାମା, ନକୁଳ, ସହଦେବ। ବାବୁରେ, କାଁ ହେଇଛେ ଜାନଛ? କାଁ ହେଇଛେ? ଏ ତାର ଚକା ମୁହଁଟା ମୋର୍ ମନକେ ସତରେ ଚୁରେଇ ନେଲାନ। ଆରେ ତାର ମୁହଁ ଚକା ନଗର ହେଇଥା, ଗୁଲେ ଗୁଲ ହେଇଥା। ପୁରା ଗୁଲ ହେଇଥା, ଜନ ମାମୁଁ ଭଲା ଦିଶୁଥାଏ। ହେ ପ୍ରଭୁ ଭଗବାନ। ହେଲା ସଖା, ହେ ଜନ ମାମୁକେ ଛିବାର୍ ଲାଗି ମୋର୍ ଟାଇମ୍ ନି ମିଲୁଥାଏ। ଛିବାର୍ ଲାଗି? ଏଣେ ମୋର୍ ଗା ଅବହ କଲା, ସେ ମୋର୍ ଗା ଆର୍ ପଟେ ସେ ଛଡ଼ା ଥିବା ଇଏ କରେ। ଆର୍ ପଟେ କଣ ଥିଲା? ବାବୁରେ, ସଖା, ଏ ଧୀରେ ଧୀରେ ଲୋ ମତେ ପାଗଳ କରିଦେଲାନ। ଏ ଧୀରେ ଧୀରେ ଲୋ ମତେ ପାଗଳ କରିଦେଲାନ। ଏ ଧୀରେ ଧୀରେ ଲୋ ମତେ ପାଗଳ କରିଦେଲାନ। ଏ ତାର ଚକା ମୁହଁଟା ମୋର୍ ମନକେ ସତେ ଆଜି ଚୁରେଇ ନେଲାନ। ଏ ତାର ଚକା ମୁହଁଟା ମୋର୍ ମନକେ ସତେ ଆଜି ଚୁରେଇ ନେଲାନ। ଲାଜ ଲାଜ ରେ ଲାଜ ଲାଜ, ଲାଜ ଲାଜ ଗୋ ଲାଜ ଲାଜ, ଲାଜ ଲାଜ ରେ ଲାଜ ଲାଜ, ଲାଜ ଲାଜ ଗୋ ଲାଜ ଲାଜ। ଏ ଲାଜ ଲାଜ ମୋର୍ ସଜନୀ ସତରେ ମୁହଁକେ କାଢ଼ି ଦେଲାନ। ଏ ତାର ଚକା ମୁହଁଟା ମୋର୍ ମନକେ ସତେ ଆଜି ଚୁରେଇ ନେଲାନ। ଏ ତାର ଚକା ମୁହଁଟା ମନକେ ଆଜି ମୋର୍ ଚୁରେଇ ନେଲାନ। ବାବୁରେ, କାଣା ହେଇଛେ ଜାନଛ? କାଁ ହେଇଛେ? ଆର୍ ସପୁର ମୁହିଁ କଲି ଅଁଟାରେ ତାର ଚିକିନା ଗାଲ। ସପୁର ମୁହିଁ କଲି ଅଁଟାରେ ତାର ଚିକିନା ଗାଲ। ଆର୍ ଦେଖିଦେଲା ବେଲୁ ସତେ ମୁଇଁ ଗା ହେଇଛେଁ ପାଗଲ। ଆର୍ ଦେଖିଦେଲା ବେଲୁ ସତେ ମୁଇଁ ରେ ହେଇଛେଁ ପାଗଲ। ସପୁର ମୁହିଁ କଲି ଅଁଟାରେ ତାର ଚିକିନା ଗାଲ। ସପୁର ମୁହିଁ କଲି ଅଁଟାରେ ତାର ଚିକିନା ଗାଲ। ଦେଖିଦେଲା ବେଲୁ ସତେ ମୁଇଁ ଗା ହେଇଛେଁ ପାଗଲ। ଆର୍ ଦେଖିଦେଲା ବେଲୁ ସତେ ମୁଇଁ ରେ ହେଇଛେଁ ପାଗଲ। ଧୀରେ ଧୀରେ ରେ କୋଲ କୋଲ, ଧୀରେ ଧୀରେ ରେ କୋଲ କୋଲ। ଏ କୋଲ କୋଲ ମାଟି ସତେ ଆଜି ଲୁଚେଇ ଦେଲାନ। ଏ ତାର ଚକା ମୁହଁଟା ମୋର୍ ମନକେ ସତେ ଆଜି ଚୁରେଇ ନେଲାନ। ଧୀରେ ଧୀରେ ତାର ମୁହଁକେ ସତେ ମତେ ଦେଖି କାଢ଼ି ଦେଲାନ। ସଖା, ସେତ୍କି ବେଲେ ମୋର୍ ମନଟା ଠିକ୍ ନାଇଁ ନ, ତାହେଲେ ମୋର୍ ମାଇକେ ମୁଇଁ କେନ୍ତା କଲେ ପାଇ ପାରମି, ସେତ୍କି ବେଲେ ଭାବୁଛେଁ ଖାଲି। କେନ୍ତା କଲେ ବୋଲଛ? ହଁ, ହଁ। ଛାଟା ପିଲା, ଗୁଟେ କାମ କରବାର୍ କେ ପଡବା। କାଁ କାମ? ଆମେ ସେତାକୁ ଟିକେ ଦେଖମା କାଁ ବୋଲଛାଁ। ସେତାକୁ ବୋଇଲେ କାହାକୁ? ସେ ଆମର ଦୂତୀ ବୁଢ଼ୀକେ। ଦୂତୀ ବୁଢ଼ୀକେ? ହଁ ପିଲା। ଏତ୍କି ବର୍ଷା ତର୍ଷା ଦିନେ ଦୂତୀ ବୁଢ଼ୀକେ ଡାକବା ଯେ କାଁ କାମଟା ଦେବା? ବୁଢ଼ୀ ହେଲାନ ବୋଲଛ। ଟିକେ ୟଙ୍ଗ ଥିଲାଟା ଡାକ। ୟଙ୍ଗ ଅଛେ। ଦୂତୀ? ହେଟା ତାର ପିଦର ପାଇଛେ, ହେନ୍ତା ପିଦର, ପିଣ୍ଡ। ବୁଢ଼ୀ ପିଦର ପାଇଛନ୍। ହଁ, ହଁ, ହଁ। ବୋଇଲେ ଦୂତୀ ୟଙ୍ଗ ଅଛନ୍ ତାହେଲେ? ଏ ବା ନାଇଁ କହ ତ। ଖର୍ସି ଡଲା ଲୁଲେ ଉଞ୍ଚେଇ ପାରବେ ତ? ଖର୍ସି ଡଲା ଗୁଟେ ଆଙ୍ଠିରେ ଫିକି ଦଉଛେ। ହେନ୍ତା କେଁ? ହଁ ବେଲା। ତାହେଲେ ଡାକିଦେମା। ହଁ, ହଁ। ଦୂତୀକେ ଡାକିଦେଲେ ଆମର କାମଟା ହେବା। ଆରେ ଧନ ମାଲିକେ ମରା ଦେଖଲା ବାଲୁ। ଆରେ ଚକା ମୁହିଁକେ ମରା ଦେଖଲା ବାଲୁ। ହେ ମୋର ରାଧା ମାଇକେ ରେ ଦେଖଲା ବାଲୁ। ଇ ମୋର ମନ ସୀତନା ବନା। ଇ ମୋର ମନ ସୀତନା ବନା ରେ ସୁନା। ମୋର ଧନ, ମୋର ରାନୀ, ଆସ ରେ ମୋର ଦୂତୀ ନବୀନା। ଆସ ଗୋ ମୋର ଦୂତୀ ନବୀନା। ଆସବେ ତ? ଧନ ମାଲିକେ ମରା ଦେଖଲା ବାଲୁ। ଚକା ମୁହିଁକେ ମରା ଦେଖଲା ବାଲୁ। ରାଧା ମାଇକେ ମରା ଦେଖଲା ବାଲୁ। ଇ ମୋର ମନ ସୀତନା ବନା, ଇ ମୋର ମନ ସୀତନା ବନା ରେ ସୁନା। ମୋର ଧନ, ମୋର ରାନୀ, ଆସ ଗୋ ମୋର ନବ ନବୀନା, ଆ ଗୋ ମୋର ଦୂତୀ ନବୀନା। ବାବୁରେ, କାଣା ହେଇଥିଲା? କାଁ ହେଇଛେ? ସେମାନେ ଯମୁନା ଘାଟରୁ ଗାଧେଇକିରି ଆସୁଛନ୍। ଆଚ୍ଛା। ଆର୍ ମୁଇଁ କଦମ୍ବ ମୂଳରେ ଠିଆ ଉଠିଥାଏ। ଆଚ୍ଛା, ଆଚ୍ଛା। କାଣା ହେଇଥିଲା? କାଁ ହେଇଛେ? ଆରେ ଡେବ୍ରି ନାକେ ତାର କୁନାଟା ପିନ୍ଧିତା, ଏ ତାର ମୁହଁକେ ନେବୁଥା ବେଟି ଗୋ ରାନୀ, ମୁହଁକେ ନେବୁଥା ବେଟି। ବାହ! ଇ ଗୁନା ମାନେ ବେଟି ନଉଛେ। ନେ ସଖା, ତାକର ପିନ୍ଧିଥନ୍ ଜାନି କା? କେତେ ସୁନ୍ଦର ଦିଶୁଥା। ବୋଲେ ସୁନ୍ଦରୀ ହେଇଥିଲା। ହଁ, ହଁ। ଆଚ୍ଛା, ଆଚ୍ଛା। ଆରେ ଡେବ୍ରି ନାକେ ତାର କୁନାଟା ପିନ୍ଧିତା, ତାର ମୁହଁକେ ନେବୁଥା ବେଟି ଗୋ ରାନୀ, ମୁହଁକେ ନେବୁଥା ବେଟି। ମତେ ଦେଖି କରି ହସି ଦେଲା ବେଲୁ, ନାଇଁ ପାରୁଛେଁ ମୁଇଁ ଟାକି ଗୋ ରାନୀ, ନାଇଁ ପାରୁଛେଁ ମୁଇଁ ଟାକି। ସୁନା କି ରୂପା ତାର ଦିତି ଗଢ଼ା ଯେ, ସୁନା କି ରୂପା ତାର ଦିତି ଗଢ଼ା ଯେ, ମୋର ମନ ସୀତନା ବନା ରେ ସୁନା, ମୋର ଧନ, ମୋର ରାନୀ, ଆସ ଗୋ ମୋର ନବୀନା। ଆସ ଗୋ ମୋର ନବୀନା, ଆସ ଗୋ ମୋର ନବୀନା। ବାବୁରେ, କାଣା ହେଇଛେ ଜାନିଛ? ଆର୍ ଗୁଟେ କଥା, କାଣା ମାଖିତା ଯେ ଦି ଖୁଣ୍ଟା ତାର, ବାସନା ଯାଏ ଚହଟି ଗୋ ରାନୀ, ଆର୍ ବାସନା ଯାଏ ଚହଟି। କାଣା ମାଖିଥିଲା ଯେ? କାଣା ମାଖିଥାଉନ୍ ଯେ ମୋର୍ ଆଘୁ ଚାଲିଗଲେ, ଏନ୍ତା ମଗମଗେଇ ଗଲେ ସଖା। ହଁ। ଯେନ୍ତା ମଗମଗେଇ ଯାଉଛନ୍, ହେନ୍ତା ମାଛି ବି ଖେଦି ନେଇ ଯାଉଛନ୍। ଏ ବା, ହେଟା ସେଟା ତ ନେବ ପିଲା। କାଣା? ଚିରକି ଚୁରକା ପକେଇଥିଲା କାଁ ବୋଲଛେଁ। ବାବୁରେ, କାଣା ହେଇଛେ ଜାନିଛ କାଁ? ଆରେ କାଣା ମାଖିତା ଯେ ଦି ଖୁଣ୍ଟା ତାର, ବାସନା ଯାଏ ଚହଟି ଗୋ ରାନୀ, ବାସନା ଯାଏ ଚହଟି। ଛମ୍ ଛମ୍ ବାଏ ତାର କୁରା ପାଜଳ, ମୋର୍ ତ ଧକ୍ ଧକ୍ କରୁତା ଛାତି ଗୋ ରାନୀ, ଧକ୍ ଧକ୍ କରୁତା ଛାତି। ତାକେ ନି ପାଇଲେ ମହରା ଖାଇମି, ମହରା ଖାଇମି ରେ, ମହରା ଖାଇମି। ଆରେ ବିଭିନ୍ନ ରଙ୍ଗୀ ଭାବନାରେ ସୁନା, ମୋର ଧନ, ମୋର ରାନୀ, ଆସ ଗୋ ମୋର ନବ ନବୀନା, ଆ ଗୋ ମୋର ନବ ନବୀନା। ହଇ କି ସଖା। ହଁ, ହଁ। ଏନ୍ତା କି ସକାଲ ପା ଡାକଲେ ସଜନୀ ଘରେ ନି ଆସ। ନାଇଁ ଆସନ୍ ନ। ଟିକେ ଭଡେ ଭଡେ କେ ଡାକ ତଡ଼ ବଢ଼ିଆ ଆବେ। ଓଏ। ନାଇଁ କି ନି? ଯମୁନା କୂଳରେ ଦେଖିଦେଲା ବେଲୁ ସତେ କା ରାଧାର ଚେହେରା ଗୋ ଦୂତିକା, ସତେ କା ରାଧାର ଚେହେରା। ଆରେ ପାଗଳ ବୋଝା ମତେ ଲାଗି ଯାଉଛେ ଗୋ, ହେଉଛେ ଜୁଆ ପହରା ଗୋ ଦୂତିକା, ହେଉଛେ ଜୁଆ ପହରା। ଆଚ୍ଛା। ଏବେ ତ ଯମୁନା କୂଳରେ ଦେଖିଦେଲା ବେଲୁ ସତେ କା ରାଧାର ଚେହେରା ଗୋ ଦୂତିକା, ସତେ କା ରାଧାର ଚେହେରା। ପାଗଳ ବୋଝା ମତେ ଲାଗି ଯାଉଛେ ଗୋ, ହେଉଛେ ଜୁଆ ପହରା ଗୋ ଦୂତିକା, ହେଉଛେ ଜୁଆ ପହରା। ଆରେ ଯମୁନା କୂଳରେ ଦେଖିଦେଲା ବେଲୁ ସତେ କା ରାଧାର ଚେହେରା ଗୋ ଦୂତିକା, ସତେ କା ରାଧାର ଚେହେରା। ପାଗଳ ବୋଝା ମତେ ଲାଗି ଯାଉଛେ ଗୋ, ହେଉଛେ ଜୁଆ ପହରା ଗୋ ଦୂତିକା, ହେଉଛେ ଜୁଆ ପହରା। ଏତି ଯେନ୍ତା ଥିଲେ ତୁତି ଥାକୋ, ମୋର୍ ମନ ମାନି କରିଆ ଗୋ। ଏତି ଯେନ୍ତା ଥିଲେ ତୁତି ଥାକୋ, ମୋର୍ ମନ ମାନି କରିଆ ଗୋ। ରାଇକେ ବୁଝେ କି ଏ ଦୂତିଆ ଗୋ, ରାନୀଆ ଗୋ, ଆଗୋ, ଆଗୋ, ମୋର୍ ରାଧା ମାଇକେ ଆନି ଦେବୁ। ଏ ଗେହ୍ଲେ ଆଗୋ, ଏ ସୁନା ଗୋ, ଆଗୋ, ଆଗୋ, ମୋର୍ ସପୁର ମହିକେ ଆନି ଦେବୁ। ରାଧା ହେଲେ ଜୀବ ଗୋ ଦୂତୀ ମୁଇଁ ପରମ ଗୋ, ମୁଇଁ ପରମ। ରାମ ତୁହି ଜନ ସତେ ଗୁଟେ ମିଲନ ଗୋ ରାନୀ, ଗୁଟେ ମିଲନ। ରାଧା ହେଲେ ଜୀବ ଗୋ ଦୂତୀ ମୁଇଁ ପରମ ଗୋ, ମୁଇଁ ପରମ। ରାମ ତୁହି ଜନ ସତେ ଗୁଟେ ମିଲନ ଗୋ ରାନୀ, ଗୁଟେ ମିଲନ। ତୁଇ ଯେନ ଥିଲେ ଦୂତୀ ଥାକୋ, ମୋର୍ ମନ ମାନି କରି ଆଗୋ। ଏ ତୁଇ ଯେନ ଥିଲେ ଦୂତୀ ଥାକୋ, ମୋର୍ ମନ ମାନି କରି ଆଗୋ। ରାଇକେ ବୁଝେ କି କହବୁ। ଏ ଦୂତିଆ ଗୋ, ରାନୀଆ ଗୋ, ଆଗୋ, ମୋର୍ ରାଧା ମାଇକେ ଆନି ଦେବୁ। ଏ ଗେହ୍ଲେ ଆଗୋ, ଏ ସୁନା ଗୋ, ଆଗୋ, ଆଗୋ, ମୋର୍ ସପୁର ମହିକେ ଆନି ଦେବୁ। ଆର୍ ଆସରେ ଗୋପର ଦୂତିକା ନାରୀ, ଆର୍ ସ୍ୱର୍ଗରେ ନାରଦ ଥିଲେ ଯେପରି। ଆଗ ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା। ଆର୍ ଗୋପର ବାରତା ତୁମକୁ ଜଣା ଗୋ, ଶତ୍ରୁ ଘେରା କାମ ବାରି। ବହନରେ ଆସ ଦୂତୀ ଚତୁରୀ, ଦୂତୀ ଚତୁରୀ, ଦୂତୀ ଚତୁରୀ। ମତେ ଅନଙ୍ଗ ହେଲା ଭଗାରୀ ଦୂତୀ ଚତୁରୀ। କି ସଖା? ହଁ, ହଁ। ସଜନୀ ବଲି ହେଇଗଲା, ଦୂତୀ ଆସିଗଲେ ବଇନି ହୋ। ହଁ, ହଁ। ଯେ ଯଦି ଦୂତୀ ଘରେ ଆସବେ, ହଁ। ନି ଟାକି ପାରେ ବେଲେ ଟିକେ ଯା ଖାଲି ସମୟ ଦେଇକରି ଯିବ ବଲବ। ସମୟ ଦେଇକରି ଯିବ। ହଁ, ହଁ। ହଁ, ହଁ, ହଁ। ଆରେ ବାଉରା ମୋହନ ପାଗଲା ମୋହନ ରାଧାକେ ଖାଲି ଖୋଜେ। ହେ ବିଚରା ଯେନ୍ତା ତୁମ ପଡ଼ି ଶୁଇଛେ ନାଇଁ? ହଁ, ହଁ। ଆରେ ହଁ କର ତ ସଜନୀକ ଆତ କଲେ କଲେ। ହୋ, ହୋ। ଦୂତୀ କା ଗୋ, ଆମର ଲାଗି ସମୟ ଦେ ତ ଟିକେ। ଦୂତୀ କା ଗୋ, ମୋର୍ ଲାଗି ସମୟ ଦେ ତୁ ଟିକେ। ପେଟ୍ ଦୁଖାଲା ନ ଖାତି। ପେଟ୍ ଦୁଖାଲା ନ ଖାଏ ତୁ। ବନ୍ତଲକେ ଯା ପିଲା ଚିନ୍ତା ଖାଇବୁ ଆଜି। ବନ୍ତଲଟା? ହୟ, ହୟ। ବାବୁରେ, ଆରେ ବାବୁରା ମୋହନ ପାଗଲା ମୋହନ ରାଧାକେ ଖାଲି ଖୋଜେ। ଆରେ ବାବୁରା ମୋହନ ପାଗଲା ମୋହନ ରାଧାକେ ଖାଲି ଖୋଜେ। ଆରେ ହଁ କର ତ ସଜନୀକ ଆତ କଲେ କଲେ। ସଜନୀ ଗୋ, ଆମର ଲାଗି ସମୟ ଦେ ତ ଟିକେ। ଦୂତୀ କା ଗୋ, ଆମର ଲାଗି ସମୟ ଦେ ତ ଟିକେ। ସଜନୀ ରେ, ଆତ ବଲେ ଆନି ଦେ ତ ତାକେ। ହାୟ ରେ ମୋର ବାରିର ମଝି ଗୁବଗୁଭା। ଆତ ବଲେ ସତେ ଥନ ଠିକ୍ ହେବା। ହାୟ ରେ ମୋର ବାରିର ମଝି ଗୁବଗୁଭା। ଆତ ବଲେ ସତେ ଥନ ଠିକ୍ ହେବା। ଆରେ ତୋର ବିନା ମୋର କେ ଅଛେ ଆର୍ କହେମି କାହାକେ? ତୋର ବିନା ମୋର କେ ଅଛେ ଆର୍ କହେମି କାହାକେ? ସଜନୀ ଗୋ, ଆମର ଲାଗି ସମୟ ଦେ ତ ଟିକେ। ସଜନୀ ରେ, ଆମର ଲାଗି ସମୟ ଦେବ ଟିକେ। ଦୂତୀ କା ଗୋ, ଆତ ବଲେ ଆନି ଦେ ତ ତାକେ।